ଦେଇଦେମା, ଆଉ ତାପରେ ତାକେ ଭଲସେ ମିଶେଇ ଦେମା। ଆଉ ଦେଖ, ଇଟା ଅଦା, ଜିରା, ମିର୍ଚାର ଇଟା ପେଷ୍ଟକେ ଏଖେନ୍ ଫେର୍ ବିରି ଥି ମିଶା ଯିବା। ଆଉ ତାକେ ଭଲସେ ଫେର୍ ଦୁଇ ଚାରି ଥର ଭଲସେ ଫେନ୍ଦା ଯିବା, କାଏଁଯେ କି ଭଲସେ ମିଶବା କହିକିନା। ଆଉ ଏଟାକେ ଫେର୍ ଆଉ ଥରେ ଦୁଇ ଚାରି ଥର ଫେର୍ ଫେନ୍ଦା ହଉଛେ ଆଉ ଭଲସେ ମିଶା ହଉଛେ ଏଖେନ୍। ଏଖେନ୍ ଦେଖୁନ୍, ଇଟା କଖାରୁ ମଞ୍ଜିକେ ବି ଏଖେନ୍ ମିଶା ଯିବା ଭଲସେ। ଏଖେନ୍ ଇଟା ମିଶେଇ ସାରଲା ବାଦ ଏଖେନ୍ ଫେର୍ ତାକେ ଦୁଇ ତିନି ଥର ଫେନ୍ଦା ଯିବା ଭଲସେ ମିଶବା କହିକିନା। ଏଖେନ୍ ଫେର୍ ଫେନ୍ଦା ହେଇକିନା ଏଟାକେ ମିଶା ଯାଉଛେ ଭଲସେ। ତାର ବାଦ ଏଖେନ୍ ବରି ପକେଇ ପାରମା ଆମେ। ଏଟା ଏଖେନ୍ ଦେଖୁନ୍, କେନ୍ତା ବରି ଗୁଟେ ପରେ ଗୁଟେ ପକା ହଉଛି, ଲାଇନ୍ କେ ଲାଇନ୍, ଗୁଟେ ପରେ ଗୁଟେ, ଗୁଟେ ପରେ ଗୁଟେ ଏନ୍ତା ପକା ହବ। ଆଉ ପକେଇ ସାରଲା ବାଦ ତାକେ ଖରା ଥି ଶୁଖବାର୍ କେ ଦେବ। ଦେଖୁନ୍, କେତେ ସୁନ୍ଦର ଭାବରେ ଗୁଟେ ପରେ ଗୁଟେ ଉପରେ ଫିର୍ ପକା ହଉଛି। ଏନ୍ତା ପକାବ ଲାଇନ୍ କେ ଲାଇନ୍ ବେଲେ ସୁନ୍ଦର ଦିଶବା ପକାବାରଟା ବି। ଆଉ ଭଲସେ ଶୁଖବାର୍ ଲାଗି ବି ଟିକେ ସ୍ପେସ୍ ଦେବ।